ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ନିକେ ସକାଲର ବାଜଲାନ, 10 ବାଜବାକେ ଆଉ 20 ମିନିଟ୍ ଅଛେ। ଆଉ ବାହାରେ ନିକେ ଖରା ଟିକେ ବି ନି କରବାର୍ ତାଲି। ଆପଣମାନଙ୍କର ଏରିଆ ମାନଙ୍କୁ କେନ୍ତା ଖରା ଖୁରି ହଉଛେ କି ନି କେଜାନେ। କାଲି ଆଉ ଆଜି ଇଆଡ଼େ ପୁରାପୁରି ବାଦଲ। କାଲି ତ ଟିକେ ଖରା ହେଲା ହେଲେ, ପଛେ ଟିକେ, ଆଉ ଆଜି ତ ପୁରାପୁରି ବାଦଲ କରୁଛେ, ସକାଲୁ ପୁରା କୁହୁଡ଼ି ଢାପି ଆନିଛେ। ଆଉ ହେଟା ଇଶା ଗଲାନ ସ୍କୁଲ, ସକାଲୁ ହେଟା ପରଟା ଆଉ ଆଲୁ ଭଜା, ପୁରା 7 ଦିନନୁ 5 ଦିନ ତ ସିଓର ପରଟା ଦେସି ତାହାକେ ଜଲଖିଆରେ। ଆଉ ରିସା ଶୁଇଛେ ତାଲି, ନି ଉଠବାର୍ ତାଲି, ତାର୍ ଲାଗି ବୋଲିକି ମତେ ଲେଟ୍ ହେସି। ଇହାଦେ ଯାଉଛେଁ ତାହାକେ ଉଠାମି, ଆଉ ନାଇଁ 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 ବୋଲୁଥିବା ଆଉ ଶୋଉଥିବା ପୁରା। ଆଉ ନିକେ ଚଲୁନ୍ ବାହାରେ ଟିକେ ଆପଣମାନଙ୍କୁ ଦେଖଉଛେ, ଏତେ ପୁରା କୁହୁଡ଼ି ହେଇଯାଇଛେ। ଇହାଦେ ମୁଇଁ ଏଟା ମୋର୍ କାମ୍ ଧାମ୍ ସବୁ ସାରଲି, ପୂଜା ପୂଜି ସବୁ ସାରଲି, ଆଉ ଇହାଦେ ଫୁରସତ୍, ଆଉ ଇହାଦେ ଫେର୍ ଖାଲି ରନ୍ଧା ବଢ଼ା ବାକି। ତ ସବୁ ଇହାଦେ କାମ୍ ଧାମ୍ ସରଲା, ଆଉ ଇହାଦେ ଖାଲି ରନ୍ଧା ବଢ଼ା କରବାର୍ ଅଛେ। ତ ଏଟା ରିସା ଉଠଲେ ହେଇକରି ତଲକେ ଯିମି, ଆଉ ଇଏ ବି ନାଇଁ ଆସବାର୍ ତାଲି। ଚାଲୁନ୍ ବାହାରକେ ଦେଖି ଯିମା କେନ୍ତା କରୁଛେ, କୁହୁଡ଼ି ପୁରା ପୁରି ଢାପି ଆନିଛେ। ଆଉ ନିକେ କପଡ଼ା ଦେଖୁନ୍, କେତେ କପଡ଼ା। ଏଇଟା ମୁଇଁ ଶାଢ଼ୀ ମାନେ କାଚିଥିଲି, ନି ଚନ୍ତିବାର୍ ତାଲି, ଆଉ ସେ କବୋର୍ଡ଼ ନି ଶୁଖବାର୍ ବୋଲିକି ଆଜି ଚନ୍ତିମି ଇହାଦେ ଏଇଟା ରାନ୍ଧି ବାଢ଼ି ସାଇଲେ। ଆଉ ଏଇଟା ଇନା ଏତ୍କି, ଇନା ଏତ୍କି ଏଇଟା ପଡ଼ିଛେ। ତ କାମ୍ ଧାମ୍ ସାରସି ଆଉ ସବୁ ଚନ୍ତି କରି ସାଇଜ୍ ସାଇଜ୍ କରି ରଖମି। ଆଉ ସେ ବକ୍ସ ମାନେ ଯେନ୍ ମୁଇଁ ଅର୍ଡ଼ର ନି କରିଥିଲି, ହେଟା ଆଉ ଫେର୍ ଘେ ଆଠଟା ଅର୍ଡ଼ର କରିଛେଁ, ଯେନ୍ଟା କି ଯେନ୍ଟା ଦରକାର ନିନ, ଖଟ୍ ତଲେ ବି ଭରି ହେବା। ଆଉ ଦେଖୁନ୍ କେନ୍ତା ପାଗ୍ କରିଛେ ଯେ। ତିନିଟା ଫୁଲ୍ ଫୁଟିଥିଲା, ଫେର୍ ଚାରିଟା କଢ଼ ହେଲାନ ଏଇଟା। ଆଉ ଏଇଟା ମାନେ ସବୁ ଫୁଲ୍ ଫୁଟଲା ପରେ ସବୁ କାଟି ଦେଇଛେଁ, ସବୁ ପିକାଲାନ। ଏଇଟା ବି ଗଛ ମରିଯିବା ବୋଲି ଭାବୁଥିଲି, ବାକି ନି ମଲା, ବଞ୍ଚିଛେ ବିଚରା। ଫୁଲ୍ ଫୁଟି ବି ନି ପାରଲା। ଆଉ ଏଇଟା ତ 20 ଦିନ ହେଲାନ, କିଛି ନି ହେବାର। ଏଇଟା ନିକେ ଇଶା ତାର୍ ସାଙ୍ଗ ଲାଗି ଏଇଟା ପାର୍ସଲଟେ ମଗେଇଥିଲା, ତାର୍ ବାର୍ଥଡେ ତ ସରିଗଲାନ, ଏଇଟା ଆଜି ଆସିଛେ। କାଣା ମଗେଇଛେ ଯେ, ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖାଉଛି। ଆଉ ସେ ତାର୍ ବାର୍ଥଡେ ଏଇଟା ଫଟୋ ଫ୍ରେମ୍ ଆନିକି ଦେଲାନ, ଆଉ ଏଇଟା ସିରେ ଏ କାଣା ଯେ କିଏ ଜାନେ। ମରି ଯିବାରଟା ଏଇଟା ନା। ଏଇଟା ଫେର୍ ଭିଡ଼ିଓ ବନେଇକି ଛାଡ଼ିଦେଲେ, ଶାଶ୍ କାମ୍ କରୁଛେ, ତମେ ଭିଡ଼ିଓ ବନଉଛ ବୋଲିକରି ଏନ୍ତା କେନ୍ତା ଲେଖିବେ। ମୁଇଁ ନି ଛାଡ଼େ, ଚାଲାକ୍ ଅଛେ, ଭଲ୍। ତ ଇଟା ନିକେ ମା ଇଟା ଦାଏଲ୍ ଛରୁଛନ୍, ଆଉ ସେ କାହାରି କାମ୍ ପସନ୍ଦ ନି କରନ୍, ବେଲେ ସେ ଦାଏଲ୍ ଛରବାର୍ ଲାଗି ଆଉ ଜଣେ ଇଟା ଆସବାର୍ ଥିଲା, ତ ଆସୁଥିବେ ନ, ସେ ସବୁ କରିଦେସନ୍। ଆଉ ଦାଏଲ୍ ନିକେ ଏବେ ବି ନିଜେ ପୁରା ଘନା ହାଁଡ଼ିରେ ଚୁଇଲ୍ ଥି ଭାଜସନ୍, ଆଉ ସେ ମିଲ୍ ଭଜା ବି ପସନ୍ଦ ନି କରନ୍ କାହାରି। ବଡ଼ି ପକାଲେ ବି ନିକେ କାହାରିର୍ ବଡ଼ି ପସନ୍ଦ ନି କରନ୍, ନିଜର୍ ବଡ଼ି ହିଁ ନିଜେ ପକାବେ। ଆରୁ ନି ପାରଲେ ବି ନିକେ ପୁରା ଖଣି ଖଣି ବଡ଼ି, ଆଗରୁ ତ ଆମେ ନିକେ ପୁରା ବସ୍ତା ବସ୍ତା ବଡ଼ି ପକଉଥିନୁ, ଆଉ ଏବେ ତ ବହୁତ କମିଗଲାନ, କାହାରିଟା ପସନ୍ଦ ନି କରନ୍। ଆଉ ଏଇଟା ରନ୍ଧା ବଢ଼ା ଷ୍ଟାର୍ଟ ତ ନି କରବାର୍ ତାଲି, କାଣା ରାନ୍ଧମୁ ଯେ କିଏ ଜାନେ। ଆଉ ଏଇଟା ରିସା ଏଇଟା ଖାଲି ଉତ୍ପାତ ହଉଛେ, ଆରୁ ନିକେ ଏଇଟା ଦେଖୁନ୍, ଆଉ ଏଇଟା ବାଇଗଣ ଭର୍ତ୍ତା ଗୁରସ୍ ବାଲା। ଏନ୍ତା କରି ଆପଣମାନେ କିଏ କିଏ ବନାସନ୍ ଯେ କମେଣ୍ଟ କରବେ। ଆମେ ଦୁଇ ପ୍ରକାରରେ ବନାସୁଁ, ଏନ୍ତା ବି ବନାସୁଁ, ଆଉ ଏନ୍ତା କରି ବନାଲେ ମୋର୍ ଶାଶୁର ବହୁତ ଫେଭରାଇଟ୍, ବାକି ମତେ ନି ଭଲ୍ ଲାଗେ। ଆଉ ଇଆଡ଼େ ଏଇଟା ଭାତ ବସିଛେ, ଲାଇନ୍ ନିନ, ଇଆଡ଼େ ଶାଗ୍ ହେଲାନ, ଆଉ ଏଇଟା ହେଲାନ ଡାଲି। ଇଆଡ଼େ ସକାଲର ଏଇଟା ଉପମା ଥିଲା, ଏଥିରେ ଅଗଲି ଯାଇଛେ। ଆଜି ହଉଛେ ଶୁକ୍ରବାର, ତ ଏଇଟା ମାଛ ଅନା ହେଇଛେ, ତ ଆଜି ମାଛ ରାନ୍ଧମା। ହଁ, ଦେଖ। ତ ଇଟା ଦେଖୁନ୍, ଇଟା ମୋର୍ ଲାଗି ବାଢ଼ଲିନ ଖାଇବାର୍ ଲାଗି। ଦୁଇ ବାପ୍ ଝି ନି ଆସବାର୍ ତାଲି, 2:15 ହେଲାନ। ଆଉ ମତେ ଆଜି ଭୋକ୍ କରୁଥିଲାନ, ଖାଇଦେସି ବୋଇଲି। ସେମାନେ ଆସ୍ଲେ ଫେର୍ ସେ ଦୁଇ ବାପ୍ ଝି ଖାଇବେନ। ରିସା ଭିତରେ ଅଛେ, ହେଟା ମୋବାଇଲ ଦେଇ ଦେଇଛେ, ମୋବାଇଲ ଦେଖୁଛେ। ଆଉ ମୁଇଁ ଫେର୍ ଖାଇଦେସି ଟିକେ। ତାପରେ ଦିନ୍କେ 3 ବାଜଲାନ, ଆଉ ମୁଇଁ ତ ଖାଇସାରିଲିନ, ହେଥିଲାଗି ଜଲ୍ଦି ମୁଇଁ ଖାଇଦେସି। ଇସା ଆସ୍ଲା, ଗାଧଲା, ତାପରେ ଇଟା ଦେଖୁନ୍, ମାଛ୍ ଚିଲି ଫେର୍ ବନାଲି। ଆଉ ମାଛ୍ ତରକାରୀ ନି ଖାଏଁ ବଏଲେ ଯେ ନିକେ ଏଇଟା ତିନ୍ ପିସ୍ ଆନିକରି ତାକର୍ ଲାଗି ଚିଲି ବନେଇ ଦେଇଛେଁ। ଆରୁ ନିକେ ଏଇଟା ଭାତ୍ ଗରମ୍ ବି କରିଦେଇଛେଁ ଖାଇବେ କେଁ ବୋଲିକିରି, ବାକି ଖାଇବେ ବାକି ମତେ ନି ଲାଗବାର୍। ଆଉ ଏଇଟା ଅଟା ଟିକେ ବାଗିର୍ ଥିଲା। ଏଇଟା ସକାଲେ ଇସାକେ ପରଟା ଦେଇଥିଲି ଯେ ଟିକେ ଅଗଲି ଥିଲା। ଆଉ ଏଇଟା ଦୁଇଟା ରୁଟି ବନେଇଦେମି, ଆଉ ଏଇଟା ଦାଏଲ୍, ଆଉ ଏଇଟା ବାଇଗଣ ଭର୍ତ୍ତା ଯେନ୍ କରିଥିଲି, ଗୁରସ୍ ଦେଇକରି ବହୁତ ବଢ଼ିଆ ଲାଗୁଥିଲା, ବାକି ଆଜି ମୁଇଁ ଫାର୍ଷ୍ଟ ଟାଇମ୍ ଖାଇଲି ଟିକେ ବାଗିର୍। ଆଉ ଏଇଟା ଫୁଲକୋବି ଚିପ୍ସ କରାହେଇଥିଲା, ଆଉ ଯେ ଚଣ୍ଡୀର୍ ଲାଗି ଇଆଡ଼େ ଚିଲି କୋବି କରିଦେଇଛି, ତଥାପି ବି ନି ଖାଏଁ ବୋଲଛି, କାଣା କରବେ କହୁନ୍। ଆଉ ଇଆଡ଼େ ଏଇଟା ଅଛେ ଶାଗ୍। ତ ମୁଇଁ ରୁଟି ଟିକେ ଜଲ୍ଦି ବେଲି ଦେସି ଆଉ ଖାଇବାକେ ଦେମି ଫେର୍। ଇହାଦେ ଇଟା 5 ବାଜଲାନ ଆଉ ଇସା ଆଜ୍ ଘରେ ଅଛେ, ସେଥିର୍ ଲାଗି ମୁଇଁ ଚାଲି ଟିକେ ଯାଉଛେଁ। ଆଉ ନିକେ କେତେଟା ଜିନିଷ୍ ପତର୍, ମସଲା ମୁସଲି ନି ଥାଇ, ମିର୍ଚା ଗୁଣ୍ଡ ମାନେ ନି ଥାଇ, ତ ଆଏଲା ବେଲେ ଘିନି କରି ଆସ୍ମି ବେଲେ ନିକେ ଆସୁ ଗଲା ଦିନୁ ସବୁ କାମ୍ ମତେ କରବାକେ ପଡୁଛେ। ଆଉ ନିକେ ନିଲେ ଫୋନ୍ କରିଦେଲେ ସାଙ୍ଗେ ସାଙ୍ଗେ ଆନିଦିଅନ୍। ଆଉ ଇ ଗୁଲାପ୍ ଫୁଲ୍ ଦେଖୁନ୍, କେତେ ପୁରା ଯେନ୍ ଚାରିଟା ଫୁଟିଛେ, କେତେ ଦିନ୍ ହେଇଗଲାନ ପୁରା, ଇଟା ଝଡ଼ବାର୍ ବି ନି, ଆଉ ମସ୍ତ ଦିଶୁଛେ। ଆଉ ସବୁ ପୁରା ଆମର୍ ଗାର୍ଡେନ୍ ପୁରା ହରା ଭରା ମସ୍ତ ଲାଗୁଛେ। ଦେଖୁନ୍, ସବୁ ଥର ଫୁଲ୍ ଫୁଟଲାନ। ଆଉ ମନ୍ଦାର ଫୁଲ୍ ବି ହେଦିନ ଗୁଟେ ଅରେଞ୍ଜଟା ଫୁଟିଥିଲା, ଆଉ ଇଟା ମାନେ ବି ଫୁଟଲାନ। ଯେନ୍ଟା ମାନେ ଗଛ୍ ଘିନବେ, ଏତେ ପରିଶ୍ରମ କରବେ, ଫୁଲ୍ ଫୁଟଲେ ବହୁତ ଖୁସ୍ ଲାଗ୍ସି ସତେ। ଆଉ ପୁରା ହେଥିର୍ ଲାଗି ତ ମୁଇଁ ଖାଲି ଗାର୍ଡେନ୍ ଦେଖଉଥିସିନ। ଆପଣମାନେ ଅଧା ଲୋକ୍ ଯେତେ ଗାଲି ଦେଲେ ବି, ବାକି ଅଧା ଲୋକକେ ତ ଭଲ୍ ଲାଗୁଛେ, ତଲେ କମେଣ୍ଟ କରୁଛନ୍ ଆଉ ସବୁବେଲେ ଦେଖାବ ବୋଲିକିରି। ଆଉ ଇଟା ମୁଇଁ ଚାଲି ଚୁଲା କରି ଆସ୍ଲା ବେଲକେ ସନ୍ଧ୍ୟା ହେଇଯାଇଛେ ଦେଖୁନ୍। ଆଉ ଇଟା ଇସା ଆଉ ରିସାର୍ ଲାଗି ନିକେ ଇଟା ଇନେ ଗୁପଚୁପ୍ ଟିକେ ଘିନୁଛେଁ। ଆଉ ଇଟା ଦେଖୁନ୍, ମସଲା ମୁସଲି ଆଉ ରାମଦେବ ବାବାନୁ ଦୁଇଟା ଚୂର୍ଣ୍ଣ ବି ଏଟା ଦୁକାନରୁ ଘିନି ଆନିଛେଁ। ଆଉ କାଁ କରବେ, ଇହାଦେ ଦେଖୁନ୍, ଆମର୍ ପୁରା ଛକ୍ ଇଟା ଦୁର୍ଗା ମଣ୍ଡପ। ଆଉ ଇନେ 22 ତାରିଖ ଲାଗି ସବୁ ପୁରା କାମ୍ ଧାମ୍, ସବୁ ଟେଣ୍ଟ ଫେଣ୍ଟ, ସବୁ ବାଉଁଶ୍ ମାନେ ଗଡ଼ା ଗୁଡ଼ି କରୁଛନ୍। ତ ଇଟା ମୁଇଁ ହେଟା ପ୍ୟାକ୍ କରି କରୁଛେଁ ଦୁଇ ଜଣର୍ ଲାଗି। ଆଉ ଇଟା ଦେଖୁନ୍, ଘରକେ ପଲେଇ ଆସ୍ଲିନ। ଘରକେ ଆସ୍ଲା ପରେ କେହି ନି ଥାଇ, ଦୁଇ ଜଣ କେ ଦୁଇ ଜଣ ନି ଥାଇ, ମୁଇଁ ସରପ୍ରାଇଜ୍ ଦେମି ବୋଲିକିରି ଭାବିଥିଲି। ଆଉ ଘରେ ଥିବେ ବୋଲିକିରି। ରିସା ଖାସ୍ କରି ବହୁତ ଖୁସି ହେଇଯାଏସି, କେନ୍ ଜିନିଷଟେ ଯଦି ବାହାରୁ ଆନିକରି ଆଇବେ, ଚକୋଲେଟ୍ ହଉ, ତ ଖାନା ରିଲେଟେଡ୍ ଜିନିଷ୍ ଯେନ୍ଟା ବି ଆନଲେ ନିକେ ଖୁସ୍ ହେଇଯାଏସି। ବାକି ନିକେ ନାଇନ। ଆଉ ହେଟା ତଲେ ଏଟା ରିସା ଅଛେ, ଆଉ ଇସା ଟିଉସନ୍ ଯାଇଛେ ବୋଧେ। ଖୁସ୍ ହେଇଯାଇସି ତା ମାମୁନ୍ ଅଧା ହେଇଗଲେ ଚାଲି ଚାଲି କରି। ମୁଇଁ ଆସ୍ଲା ବେଲକେ ନିକେ ଇସା ଯାଇଥିଲା, ଇସା ଯାଇଛେ ଟିଉସନ୍, ଆଉ ରିସା ହେଟା ତଲେ ଥିଲା। ଆଉ ଏଟା ଯେନ୍ଟା ଦେଖୁନ୍, ଗୁପଚୁପ୍ ଆନି ଦେଇଥିଲି, ଏଟା ଥୁଆ ହେଇଛେ। ତ ଆସ୍ଲେ ହେଟା ଖାଇବେ ଦୁଇ ଲୋକ। ଆଉ ମୁଇଁ ଆସ୍ଲା ବେଲେ ହେଟା ମିଶ୍ରି ଘିନି ଆନିଥିଲି ବେଲେ ଇସାର। ଆପଣମାନେ ବି ଇ ପାଉଡରକେ ଥରେ ବନଉନ୍ ଛୁଆମାନଙ୍କର ଲାଗି, ଯେନ୍ମାନେ ଛୁଆମାନେ ପାଠ୍ ପଢ଼ାପଢ଼ି କରୁଛନ୍। ଇସା କିଛି ଖାନା ପିନା କରେନି, ସେଥିର୍ଲାଗି ମତେ ଇଟା ତାର୍ ଲାଗି ବନେଇକି ଦେବାକେ ପଡୁଛି। ଆଉ ଯେନ୍ ମାର୍କେଟରୁ ଯେନ୍ ବର୍ନଭିଟା, ହରଲିକ୍ସ ମିଲୁଛେ କିନି, ହେଟା ମାନେ ସବୁ ବେକାର୍ ଏ। ହେଥିରେ କିଛି ବି, କିଛି ଭିଟାମିନ୍ ଜିନିଷ୍ କିଛି ବି ନି ଥାଏ। ନିଜେ ଏକା ଏନ୍ତା କରି ବନେଇକରି ଦେବାର୍ କଥା। ଦେଖୁଁ କାଣା ହଉଛି ଯେ। ମୁଇଁ ଆଲମଣ୍ଡସ୍ ନେଇଛେଁ 100 ଗ୍ରାମ, ଆଉ ଏଇଟା ପାନମୁହୁରି ବି 100 ଗ୍ରାମ ନେମା, ତାପରେ ମିଶ୍ରି 200 ଗ୍ରାମ। ସବୁକେ ଗ୍ରାଇଣ୍ଡିଙ୍ଗ କରି କରି ନିକେ ଦିନକ ଦୁଇଥର ଗୁରସ୍ ସାଙ୍ଗେ ପିଇବା, ଗରମ ଗୁରସ୍ ସାଙ୍ଗେ, ତ ସେଟା ପରେ ମେମୋରି ପାୱାର ବଢ଼ସି। ବେଲେ ଗୁଟେ ଗୁଟେ ଛୁଆମାନଙ୍କର କାଣା ହେଇସି ଦେଖିବେ, କାଣା କି, ଗୁଟେ ଗୁଟେ ଛୁଆମାନଙ୍କର ଯେତେ ଚେଷ୍ଟା କରବେ, ବହୁତ ମେହନତ ବି କରୁଥିବେ, ମନେ ନି ରହେ। ବେଲେ ନିକେ ଦେଖୁନ୍, ଟ୍ରାଏ କରି ଦେଖୁନ୍ ମାସେ। ବେଲେ ଇସାର କାଣା ହଉଛେ କି ଖାନା ପିନା କିଛି ଭଲ୍ ଭିଟାମିନ୍ ଜିନିଷ୍ ତାର୍ ବଡିକେ ଯିବାର୍ ଏକା ନି। ନା ଶାଗ୍ ଖାଉଛେ, ନା ଆଲୁ ଖାଉଛେ, ନା କେନ୍ ପନିପରିବା ଖାଉଛେ କି ଦାଇଲ୍ ଖାଉଛେ, କିଛି ତ ଖାଏନି। ବେଲେ ଇଟା ଗୁଟେ ବନେଇ ଦେଖୁଛେଁ ଟ୍ରାଏ କରି ହେବା କି ନି ଯେ। ଏଟା ମିଶ୍ରି 200 ଗ୍ରାମ, ବାଦାମ 100 ଗ୍ରାମ, ଆଉ ଇନ୍ତା ମିଶ୍ରି ନେବେ, ଇନ୍ତା ସୂତା ବାଲା ମିଶ୍ରି ନେବେ, ଆଉ ସେ ସାନ୍ ସାନ୍ ଯେନ୍ ମିଶ୍ରି ଆଏସି, ହେନ୍ତାଟା ନି ନେବେ। ବେଲେ ଏଇଟା ମୁଇଁ ଘିନି ଆନିଥିଲି, 300 ଗ୍ରାମ ଅଛେ ଏଇଟା। ବେଲେ ସବୁକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେସି। ତ ଏଇଟା ଦେଖୁନ୍, ଏଇଟା ବନେଇ ସାଇଲିନ, ଆଉ ଏଇଟା ମିଶ୍ରି, ବାଦାମ ଆଉ ପାନମୁହୁରିର ଗୁଣ୍ଡ। ପାନମୁହୁରି, ବାଦାମର କ୍ୱାଣ୍ଟିଟି ବେଶୀ ଦେବେ, ମିଶ୍ରିର ବି ବେଶୀ ଦେବେ, ପାନମୁହୁରି ଟିକେ କମ୍ ଦେବେ। ବାକି କିଛି ଖରାପ ନାଇଁ ଲାଗୁଥାଇ, ଭଲ୍ ଲାଗୁଥିଲା। ତ ଏଟା ଗୁରସ୍‌ରେ ଡେଲି ରାତି ଶୁଇଲା ବେଲେ ଗରମ ଗୁରସ୍‌ରେ ଏଟା ଗୁଟେ ଗୁଟେ ଚାମଚ ଦେଇକରି ଛୁଆମାନକୁ ପିବାକେ ଦେବେ, ବହୁତ ଦିମାଗ ସାର୍ପ ହେବା। ଆଉ ଇଟା ନିକେ ରାତିର ଖାନାର ଭିଡ଼ିଓ। ଆଉ ଇଟା ଆଜି ଫୁଲକୁବି ପରଟା ଫେର୍ ଘାଏ ବନେଇଛୁଁ। ଫୁଲକୁବି ପରଟା କି ମିକ୍ସ ଭେଜିଟେବୁଲ୍ ପରଟା, ମୂଲା ପରଟା ଯାହା ବି ବନାଲେ ନିକେ ମିଠା ଜିନିଷ୍ ଟିକେ କାଣା ବନେଇଦେଲେ ଆଉ ଚଟନି ଟିକେ ବନେଇଦେଲେ ହେଇଯାଏସି। ଆଉ ଇଟା ମୁଇଁ ପ୍ରେସର୍ କୁକର୍ ଥି ଗାଜର ହଲୱା ବନେଇଛେଁ। ପ୍ରେସର୍ କୁକର୍ ଥି ଗାଜରକେ ସିଝେଇ ଦେଲି ଆରୁ କୁରବାର୍‌କେ ବି ନାଇଁ ପଡ଼ି, ପୁରା ବହୁତ ମସ୍ତ ଲାଗୁଥିଲା ଆଉ ପୁରା ବହୁତ ଜଲ୍ଦି ହେଇଗଲା। ଆଉ କୁରବାର୍ ଲାଗି ଏକା କଧରା ଲାଗ୍ସି, ଗାଜର ହଲୱା କାଣା ଖାଇବେ, ଯେନ୍ ହାତ୍ ହୁତା ଦୁଖେଇ ଯିବା ଏତେ ଗାଜର କୁରଲା ବେଲକେ। ଆଉ ଇଟା ନିକେ ଡାଇରେକ୍ଟ ପ୍ରେସର୍ କୁକର୍ ଥି ସିଝେଇ ଦେଇକରି ଗୁରସ୍ ଗୁରସା ସବୁ ଭଲସେ ଘି ଘୁଆ ଦେଇକରି ହେଟା ବନେଇ ଦେଇଛେଁ। ମସ୍ତ ଲାଗୁଥିଲା, ଖରାପ ନାଇଁ ଲାଗୁଥାଇ। ଆଉ ଇଟା ଆମର୍ ପରଟା ବନା ଚାଲିଛେ, କୁବି ପରଟା। ଆଉ ରିସା ହେଟା ପାଇ କର, ପାଇ କର ବୋଲଛେ। ମୁଇଁ ଟିକେ ଅଟକୁ, ଟିକେ ରନ୍ଧା ବଢ଼ା ସାରି ଦେସି ବୋଲଛେ। ଗ୍ୟାସ୍ ଗୁସା ସବୁ ସଫା ସୁଫି କରିଦେଲୁନ। ଆଉ ଇହାଦେ ଏଇଟା ଇଶାରଟା ଗୁଟେ, ତାର୍ ବାପାରଟା ଦୁଇଟା। ଭିଡ଼ିଓକେ ଇନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଥିବେ ତ ସବସ୍କ୍ରାଇବ୍ କରିଦେବେ। Bye bye, good night.